ଏଇଟା ସେ ଚକିଟା ଏନ୍ କରିଛୁଁ ସୁଟିଂର। ତ ସୁଟିଂର ବ୍ଲଗ୍‌ଟା ହେବା ଯେନ୍ତା କି ଖୁଫିଆ ମାନେ ଡରାବନା ନାଇଁ, ବଟ୍ ଏଇନା ଯିଏ ରହେବ ସେ ଡରବ। କାଣା କି ବୋଲେ ଆଖେ ପାଖେ 1-1.5 କିଲୋମିଟର ତ କିଏ ତମକୁ ସାଥ ଦେବାର ଲୋକ୍ ନାଇନ କି ମଦତ କରବାର, ଡାକଲେ ଶୁନବାର ଲୋକ୍ ନାଇନ କିଏ। ଏଣ୍ଡ ଦେଖୁଥିବ ବନ୍ଦା ଲୋକ୍, ବନ୍ଦା ଲୋକ୍ କାଁ ସୁଟିଂ କର୍ମା ଯିବା, ବହୁତ ରେ ବନ୍ଦା ପଲେଇ ଆଇଲେ। ଏଇନା ଏବେ ସୁଟିଂ କର୍ମା, କାଣା କି ବୋଲେ ଇ ସିନ୍‌ଟା ଏଇଟା ଟଫ୍ ଅଛେ, ତ ଏଇଟା ଏବେ ଟ୍ରାଇପଡ୍‌କେ ଏବେ ସେଟିଂ କର୍ମା। ଏଣ୍ଡ ହେ ଗାଇସ୍, ଜୟ ମା ସମଲେଶ୍ୱରୀ, ୱେଲକମ୍ କରୁଛେଁ ଫିର୍ ଗୁଟେ ମୋର୍ ନୂଆ ଭିଡିଓକେ। ତ I Hope କି ଆପଣମାନେ ଭଲ୍ ଥିବେ। ତ ଗାଇସ୍, ଆଜି ଆମେ ଆମର ଘର ଦେଖି ପାରୁଥିବେ ଘର ଏଣ୍ଡ ଆମର କୁଆଁଟା, ଇଟା କୁଆଁଟା ଓପନିଂ ହେଲା ନୂଆ ନୂଆ। ତ ଇଥିଟା ମୁଇଁ ସର୍ଟ ଭିଡିଓରେ ବନେଇଥିନି କି ରିଙ୍ଗ ରଡ୍‌ଟା ଆନି ଯିବାର, ବହୁତ ଏନ୍ତା ସିମେଣ୍ଟ ଏନ୍ତା ସେନ୍ତା ଆନି ଯିବାରଟା। ତ ବହୁତଟେ ବନେଇଥିନି କି ମୁଇଁ ମୋର୍ ନିଜର ଲଙ୍ଗ ବ୍ଲଗ୍‌ଟା ନି ବନେଇଥିଲି। ଏଣ୍ଡ ଚલો ଦେଖମା କି ଇଟା ଦେଖ, ଆମର କୁଆଁଟା ମାଟିଟା ଏଥି ହେଟା ଅଧା ଦୁଇ ଟ୍ରିପ୍ ମାଟି ଆମେ ଖେତି ନେନୁ ଏଣ୍ଡ ଇଟା ଦୁଇ ଟ୍ରିପ୍ ହେବା। ଏଣ୍ଡ ହେଟା ଅଧା ଇଟା ମାନେ ରିଙ୍ଗ ମାନେ ପକାଇଛି, ଦେଖ ତିନିଟା ରିଙ୍ଗ ଅଲିଲା। ଏଣ୍ଡ ଇ ରିଙ୍ଗଟା କୁଆଁଟା ଦେଖେଇ ଦଉଛେ, ଇ କୁଆଁଟା କି ଦେଖି ପାରୁଥିବ, କୁଆଁଟା ଏନ୍ତା ବି 22 ଫୁଟ ହୁଡ଼ା ହେଇଛେ, ତଲକେ 22 ଫୁଟ, ଏଣ୍ଡ ଏନ୍ତା ଚଉଡ଼ା 5 ଫିଟ୍ ଅଛି, ବୋଲେ 5 ଫୁଟ ଅଛି ରିଙ୍ଗଟା। ତ ରିଙ୍ଗ ଏବେ ଏଇଟା ବସାବାର ହେଲା 5 ଦିନ, ତ 5 ଦିନ ଏବେ କାଣା କି ବର୍ଷା ମାସ ହେଲା ନା, ଦେଖିଥିଲି ଜଲ୍ଦି ଜଲ୍ଦି କାମ ସରେଇ ଦେମୁ। ଦେଖି ପାରୁଥିବ ଘର ତ ଇନା ଚାରିଆଡ଼େ ଯେନ୍ତା କି ଆମର ଘରଟା ହେବା ବୋଲି ଆମେ ଭାବୁଛୁଁ। ଏଣ୍ଡ ଏଇଟା ଦେଖ ମାଟି ମଣ୍ଡା ରିଙ୍ଗ ଏତେଟା ଉଗଲିଲା, ଏଇଟା ଆମର ଘରଟା ଦେଖ, ଆମର ଘର ତ ଗାଇସ୍ ଦେଖ ମିଡିଲ ଫ୍ୟାମିଲି, ମୋର କଣ୍ଟେଣ୍ଟଟା କାଣା ଅଛି। ଏଣ୍ଡ ଏଇଟା ଦେଖ ତ କି ରିଙ୍ଗର ପ୍ଲେଟ୍‌ଟା, ଏଇଟା ଯେନ୍ତା କି ହେଲା ଡବା ଯିବା ଏଇଟା ଆମର କୁଆଁରେ। ଏଣ୍ଡ ଆମର ଛାତ ଘର ସ୍ଲାବଟା ହେ, ତିନିଟା କ୍ୱାର୍ଟର ଏଣ୍ଡ ଗୁଟେ ବାରଣ୍ଡା ଅଛି। ତ ରୋଷେଇ କ୍ୱାର୍ଟର ଏକ୍ସଟ୍ରାଟା ମାଟିର। ଖେତ୍‌କି ଗଲେ ବ୍ଲଗ୍ ଷ୍ଟାର୍ଟିଂ କରମା। ତ ଖେତ୍‌କି ଚାଲ, ଖେତ୍‌କି ଦେଖାମି। ତ ଏବେ ଆମେ ସୁଟିଂ କରବାର୍ ଲାଗି ବାହାରିଥିନୁ। ଏଣ୍ଡ ଏଇଟା ସେ ଚକିଟା ଏଣ୍ଡ କନିକିଟା ବାଏଲ୍ ଏଣ୍ଡ ଗେଠି ଗେଠି ସିମେଣ୍ଟ ତ ଏନେ ବନା ଯାଏସି। ଏଣ୍ଡ ଆମେ ଏବେ ବାହାରିଛୁ ସୁଟିଂର। ତ ସୁଟିଂର ବ୍ଲଗ୍‌ଟା ହେବା ଯେନ୍ତା କି ଏବେ ଦେଖଲ ତ ଘର ଏଣ୍ଡ ଏଇଟା ସୁଟିଂ। ଏନେ ଦେଖ ଟ୍ରାଇପଡ୍ ମାନେ ଅଛି ଏଣ୍ଡ ମାଇକ୍ରୋ ମାନେ ଅଛି। ତ ଏବେ ଏଇଟାକେ ନେଇକିନା ଯିମି ସୁଟିଂ କରମା। ତ ଚାଲ ଏଇନା ଖେତି ଗଲେ ସୁଟିଂଟା ଦେଖାମି। ଏଣ୍ଡ ଘରକେ ଛାଡ଼ିଦେନୁ, ରୋଷେଇ ଘର। ତ ଦାମ ନେଇ ଯିମି ବଲାଙ୍ଗୀର ପୁରେଇବା। ଚାଲ ଯିମା ଖେତ୍‌କି, ଖେତ୍‌କି ଗଲେ ସୁଟିଂ କରମା। ଭଲ୍ ସିନ୍ ଗୁଟେ ଦେଖିକିନା ସୁଟିଂ କରମା। ତ ଏବେ ଥ୍ରୀ ବନ୍ଦା ଏଇଟା ଯାଉଛନ୍ ମୋର୍ ସାଙ୍ଗେ, ଏଣ୍ଡ ମୁଇଁ ଯାଉଛେ। ଘରକେ ଛାଡ଼ିଦେନୁ ପଛେ। ଏବେ ମୁଇଁ ଯାଉଛେ ଆଗେ। ଦେଖୁଥିବ ଥ୍ରୀ ମ୍ୟାନ୍। ତ ଚାଲ ଯିମା, ସୁଟିଂକେ ଷ୍ଟାର୍ଟ କରମା ଗାଇସ୍, ତ ବନି ରହିଥିବ ବ୍ଲଗ୍‌ରେ। ଏଣ୍ଡ ଦେଖୁଥିବ କି ଏଇଟା ଆମର ଇଟା ଭାଟିଟା ଯେନ୍ ଦେଖିଥିନି ପୁଡ଼ଲା, ଏଣ୍ଡ ପୁଡ଼ି ପୁଡ଼ା ଏଇଟା ସବୁ ସାରଲା। ଆରୁ ଏବେ ଏଇଟା ଆମେ ଯିମା ଖେତ୍‌କି, ଏଣ୍ଡ ଏଇଟା ବାହାରିନୁ ରାସ୍ତାକେ, ଏବେ କିଚଡ଼ କାମ ଚାଲିଛେ, ପଲା ପକା ପକି। ତ ସେଇଟା ଆମର ଖେତ୍ ଯେନ୍ତା କି ପଲା ପକା ଯାଇଛେ। ତ ଚାଲ ପାଖେ ଚାଲ ଦେଖେଇଦେମି। ଏଣ୍ଡ ଏଇଟା ପୁଡ଼ା ପୁଡ଼ି ଚେତା ଚେତି ସବୁ ଖତମ। ସୁଟିଂ ଲାଗି ବାହାରି ଯିମୁ, ବେଗ୍‌ରେ ଅଛେ ସବୁ ଟ୍ରାଇପଡ୍ ମାନେ ସବୁ ମୁଇଁ ଦେଖେଇଦେମି ତମକୁ। ଏଣ୍ଡ ସବୁ ତ ଅଛେ, ଯଦି ନି ଦେଖବାର ମୋର ଏନ୍ତା ସାମାନ ବୋଲେ ସବୁ ଯୋଉ ମୋର ଭିଡିଓରେ ଅଛେ ସେଟା ଦେଖିନିଅ। ଏଣ୍ଡ ଚାଲ ଯିମା ସୁଟିଂ ଛାନକି, ସୁଟିଂ କରମା। ତ ସୁଟିଂର ମୁଇଁ ଭିଡିଓରେ ଲିଙ୍କ୍ ଦେଇ ଦେଇଛେଁ ଡିସ୍କ୍ରିପସନ୍‌ରେ। KPL blogs ଏଇଟା ଅଲଗା ଗୋଟେ ଚ୍ୟାନେଲ୍ ହେ, 2 ଦିନ ହେଇଛି ଭିଡିଓଟା ଛାଡ଼ବାର, ଚ୍ୟାନେଲ୍ ଖୋଲବା ହେଇଗଲାନ ମାସେ। ତ ରାସ୍ତାଟା କିଛି ଏ ପ୍ରକାର ଦେଖବାକେ ମିଲୁଛି। ଦେଖ କିଚଡ଼ କାଦୁଅ ରାସ୍ତା ପୁରା। ଚାଲ ତ ଯିମା ସୁଟିଂ କଲା ସାଙ୍ଗେ ଦେଖାମି ଭିଡିଓଟା। ଏଣ୍ଡ ଫାଇନାଲି ମୁଇଁ ଖେତ୍‌କେ, ଖେତରେ ଦେଖୁଥିବ କି ପଲାଟା ଦେଖା ପଡୁନି, ପଲାର କିଛି ଉପରେ ହାଲତ। ଏଣ୍ଡ ଭାଇ ମାନେ, ମୁଇଁ ତ ଯେବେ ସୁଟିଂ କରସି ଆମର ଖେତରେ ସୁଟିଂ କରସି, ତ ଆମର ଖେତରେ ଦେଖବ ତ ଏଇନା ସବୁ ଗଛ ଖାଇବାଟା, ନଡ଼ିଆ ଗଛ, ପଣସ ଗଛ, ଆମ୍ ଗଛ, ମାୟା ଗଛ, ତୁତ ଗଛ, କମଲା ଗଛ, ଲେମ୍ବୁ ଗଛ, ସବୁ ଗଛ ଏନ୍ତା ଜଗେଇଛେଁ। ଏଣ୍ଡ ଆମର ଖେତ ବାଡ଼ି ଏଟା ଲାଇନ୍ ଅଛି। ଏଇଟା ବି ଆମର ପଲା ନି ଏଇଟା, ଏଇଟା ଯେନ୍ତା କି MLA ଘରେ ପକେଇଛନ୍, ଆମର ସେ ତରେ ଯେନ୍ତା ପକେଇଛନ୍ ଆମର ଗାଁର MLA। And ଏଇଟା ମୁଇଁ ତ ଭାଇ ମାନେ କହିଲେ କି ନା ସୁଟିଂ କରମା ବୋଇଲେ କି ସୁଟିଂ ନାଇଁ ବୋଇଲେ, ତ ମୁଇଁ ବାହାରିଛେଁ ନଏତ୍‌କି ଗଲେ ସୁଟିଂ କରମା। ତ ଯାଇଥିନି ସେ ଯେନ୍ତା ଫାର୍ଷ୍ଟ ବ୍ଲଗ୍, କାଲି ଯେନ୍ ବ୍ଲଗ୍‌ଟା, ବିଗ୍ ବ୍ଲଗ୍‌ଟା ବନାଇଛେ, ତ ଫାର୍ଷ୍ଟ ବ୍ଲଗ୍ ଯେନ୍ କହିଥିନି ନଦୀରୁ ଷ୍ଟାର୍ଟ କରିଥିନି, ଇନୁ ଯେନ୍ତା କି ମୁଇଁ ମୋର ନଦୀର ଫାର୍ଷ୍ଟ ବ୍ଲଗ୍‌ଟା ଷ୍ଟାର୍ଟ କରିଥିନି ବୋଲିନି। ତ ସେ ଜାଗାକେ ଏବେ ଯିମା, ସେ ନାଲ ଜାଗା ଯେନ୍ତା କି ପିକନିକ୍ କରିଥିନୁ ନୂଆ ବର୍ଷଟା ଥରେ ବୋଲିଥିନି। ତ ସେ ଜାଗାକେ ସେନେ ଗଲେ ସୁଟିଂ କରମା, ଭଲ୍ ଭଲ୍ ସିନ୍ ଦେଖିନା, ଭଲ୍ ଭଲ୍ ଜାଗା। ତ ସେନେ କେନ୍ତା ମସ୍ତ ଲାଗ୍ବା ସୁଟିଂ କରବା। ତ ମୁଇଁ ସର୍ଟ ଭିଡିଓ ତ କହିନି କି ଡିସ୍କ୍ରିପସନ୍‌ରେ ଲିଙ୍କ୍ ଦେଇ ଦେଇଛେଁ KPL ବ୍ଲଗ୍ସର, ଯେ ତମେ ଦେଖିନିଅ ଡିସ୍କ୍ରିପସନ୍‌କି, ଆରୁ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ ଗାଇସ୍, ସପୋର୍ଟ କରବ ଟିକେ। ତ ଏବେ ଚାଲନୁ, ଇଟା ଡୁଲି ଆଏର୍ କ୍ଷୀର୍ ସବୁ ସମକନି କରି। ତ ଇ ରାସ୍ତାଟା ଦେଖିଥିବ କି ନଦୀ ଗଲା ବ୍ଲଗ୍‌ଟା ଇ ରାସ୍ତାଟା ଦେଖାଥିଲା। ଟ୍ରାକ୍ଟର ହୁରି ଲାଗି ପୁରା ରାସ୍ତା ଟିକେ ଖରାପ ଅଛେ, ଏଣ୍ଡ ଇଟା କିଛି ନି ହୁଏ। ତ ଏବେ ହେନା ଥ୍ରୀ ବନ୍ଦା, ମୁଇଁ ଏଣ୍ଡ ଫୋର୍ ବନ୍ଦା। ତ ଏବେ ଚାଲମା ନଦୀକି, କାହିଁ କାହିଁ ନଦୀକି, ନଦୀର ବ୍ଲଗ୍ ତ କାଲି ଦେଖିନେଲ। ତ ଚାଲ ଯିମା, ଚାଲ ନଦୀକି ଗଲେ ବ୍ଲଗ୍ ଷ୍ଟାର୍ଟ କରମା, ବାଟେ ବ୍ଲଗ୍ ଷ୍ଟାର୍ଟ କରିଦେଲେ ବେଶୀ ଲଙ୍ଗ୍ ହେଇଯିବା। ତ ଚାଲ ଯିମା। ଏଣ୍ଡ ଗାଇସ୍, ଖରାରେ ହେଇଗଲା ମୁଡ୍ ଖରାପ। ଏ ଖରା ହେଇଗଲା, ଟ୍ରକି ଉଡ଼ିକିନା ଆଇଥିନି, ଏଣ୍ଡ ଫିର୍ ଗୁଟେ ବନ୍ଦା ଆସିଗଲା, ଦେଖୁଥିବ କି ମୋ ଭାଇଟେ। ଏବେ ହେଟା ଦୁଇଟା ଏଣ୍ଡ ଏଇଟା ଦୁଇଟା ଏଣ୍ଡ ମୁଇଁ ଏଗୁନ ପାଞ୍ଚଟା। ତ ପାଞ୍ଚ ପାଞ୍ଚଟା ଯିବ, କାଁ କାଁ ସୁଟିଂ ହେବା, ସବୁ ସୁଟିଂ କରମା, ତ ସୁଟିଂ ତା ଦେଖାମା। ତ ଏବେ ଆସନୁ ନ କେନ୍ଟା ଦେଖି ପାରୁଥିବ, ଏଟା କାଇଁ ଲୁକ୍ ଥରେ ଦେଖେଇଥିନି। ଯେନ୍ତା ପଛର ବ୍ଲଗ୍‌ଟା ଦେଖିଥିବ, କାଁଟା ଏଇଟା କେନ୍ ଜାଗାଟା। ଦେଖିନ, ଏଇଟା ସେ ଜାଗାଟା, ଯେନ୍ତା କି କହିଥିନି ଫଲସାଭନା ଏଣ୍ଡ ଘର। ହଁ, ଦେଖ ସେ ଘରଟା। ଜାଗା ଏତେ ଦୂରର ଖୁଫିଆ ଘର। ଖୁଫିଆ ମାନେ ଡରାବନା ନାଇଁ, ବଟ୍ ଏଇନା ଯିଏ ରହେବ ସେ ଡରବ। କାଣା କି ବୋଲେ ଆଖେ ପାଖେ 1-1.5 କିଲୋମିଟର ତ କିଏ ତମକୁ ସାଥ ଦେବାର ଲୋକ୍ ନାଇନ କି ମଦତ କରବାର, ଡାକଲେ ଶୁନବାର ଲୋକ୍ ନାଇନ। ସେଟା ଦେଖୁଥିବ ସେ ଘରଟା। ତ ଏଇନା ସେଦିନ ମୁଇଁ ବ୍ଲଗ୍‌ଟା ନି ବନେଇଥି ଦେଖ। ଏଣ୍ଡ ଫାଇନାଲି ସବୁ କ୍ରସ୍ କ୍ରୁସା କରିକିନା ଏବେ ଆସିଗନୁ ନେତ୍କି। ଏଣ୍ଡ ଦେଖୁଛ ବନ୍ଦା ଲୋକ୍, ବନ୍ଦା ଲୋକ୍ କାଁ ସୁଟିଂ କର୍ମା, ବହୁତ ରେ ବନ୍ଦା ପଲେଇ ଆଇଲେ। ଜଣେକେ ଖାଲି କ୍ୟାମେରାମ୍ୟାନ୍‌କେ ଆନିକିନା ଆମେ ବୋଲୁଥିନି, ଏଣ୍ଡ ଏବେ ଆସିଗଲେ ଚାର୍ ଚାରଟା। ତ କାଁକେ ସୁଟିଂ ତ ଦେଖମା, ବହୁତ 10-15ଟା ସୁଟିଂ କର୍ମା। ତ ଇଟା ସେ ନୁହେଁ, ଇନେ ଚାଲ ସିନ୍ ନୁର୍ମା କେନେ ଭଲ୍ ଲାଗ୍ବା। ଦେଖୁଥ କି ନଦୀରେ ପୁରା ଗୁଲା। ଏଥିର୍ ବ୍ଲଗ୍, ତାର ପରର ବ୍ଲଗ୍‌ଟା ତ ଦେଖେଇଛେଁ। ଏଠି ସବୁ କାଣା ଇଟା କାଣା କେନ୍ ଜାଗା। ତ ଉତରିମା କେନ୍ ବାଟୁ, କେନ୍ ବାଟୁ ଉତରିମା? ଇ ବାଟୁ କେନ୍? ହଁ, ଚାଲ। ଇ ବାଟୁ ଉତରିମା, ଇଟା ସେ ଉତରିଲା ବାଟ। ଉତରିବା ଇ ବାଟୁ। ଉତରୁଛେଁ ଇଟା। ଦେଖିପାରୁଥିବ। ଇନା ଛାଁ ଟିକେ ଅଛେ ବାବା, ଖରା ଦେଖ କେନ୍ତା କଲାନ ଏବେ। ଖରା ଆର୍ ଛାଁ ଭିତରେ ଦେଖିପାରୁଥିବ ଫରକଟା। କି ଛାଁ କେତେ ଆନ୍ ଖରା କେତେ। ଇନା ଏବେ ବାଏଲ୍ ନାଇନ, ମାଏଟ୍ ହେଇଗଲାନ ବର୍ଷା ହେଇକରି। ଉତରିଲେ। ଏ ଅଟକ ବିଲେ, ଇନା ସୁଟିଂ କର୍ମା। ଆଣ୍ଡ ନେତ୍କି ଆସିଗନୁ ଫାଇନାଲି। ଏଥର ବ୍ଲଗ୍ ତ ଗଲାନ ଦୁଇ ତିନିଟା, ତ ଦେଖିନିଅ। ଆଣ୍ଡ ଏବେ ଇଟା ସୁଟିଂ କର୍ମା। ଇ ଜାଗାଟା କେନେ ସିନ୍‌ଟା ଭଲ୍ ଲାଗ୍ବା ଯେ। ତ ଗାଇସ୍, ଦେଖୁଥିବ ଇନେ ଆମେ ସୁଟିଂ କର୍ମା, କାଣା କି ବୋଲେ ଇ ସିନ୍‌ଟା ଇଟା ଟପ୍ ଅଛେ, ତ ଇଟା ଏବେ ଟ୍ରାଇପଡ୍‌କେ ଏବେ ସେଟିଂ କର୍ମା ଆଣ୍ଡ ଇଟା ଏବେ ବନାମା, କାଣା କି ବୋଲେ ମୋବାଇଲ୍ ନେଇକି ଡବଲ୍ ଆନି ଗୁଟେ ମୋବାଇଲ୍ ଅନା ହେଇଛେ, ତ ଟ୍ରାଇପଡ୍‌କେ ସେଟିଂ କରିକିନା ଏବେ ଲଗାମା। ତ ସୁଟିଂଟା କାଣା ଯେ ଦେଖିନିଅ ଟିକେ। ତ ଏନ୍ତା ହେବା ସୁଟିଂଟା। ତ ଫିର୍ ଆମେ ସୁଟିଂ କର୍ମା, ସୁଟିଂ କରି ସାରଲେ ଦେଖାମି। ତ ଗାଇସ୍, ଏନ୍ତା କି ସୁଟିଂଟା ହେଇଗଲାନ ପାଞ୍ଚଟା କମ୍ପ୍ଲିଟ୍ ଆଣ୍ଡ ଭିଡିଓ ଲାଷ୍ଟରେ ଦେଇ ଦେଇଛେଁ, ଯେନ୍ ସର୍ଟଟା ଯେତେ ଏବେ ପାଞ୍ଚଟା ଯେନ୍ତା ସୁଟିଂ ହେଇଛେ, ତ ସେଟା ଦେଇ ଦେଇଛେଁ କି ଏନ୍ତା ଜାଗା ସିନ୍ ଆଣ୍ଡ ସିନ୍‌ଟା ଦେଖିନିଅ କି। ତ ଭାଇ ଟିକେ ଘୁଚିଲୁ, ଘୁଚିଲୁ, ସିନ୍‌ଟା ଦେଖିଦେବା। ତ ସିନ୍ ଇନୁ ଏନ୍ତା ଘିଚା ହେଇଥିଲା, ଦେଖ କେନ୍ତା ଟପ୍ ଅଛେ ସିନ୍‌ଟା। ତ ଇ ସିନ୍ ଆଣ୍ଡ ସେ ଗୋଷ୍ଠ ଠାନେ ଯେନ୍ତା ଦୁଇଟା ତିନିଟା ସୁଟିଂ କନୁ ଆଣ୍ଡ ଇନେ ଗୁଟେ ଇନେ ଦୁଇଟା ଯେ ସୁଟିଂ ହେଲା ନା, ତ ସେଟା ମୁଇଁ ଭିଡିଓ ଲାଷ୍ଟରେ ଦେଇଛେଁ, ଦେଖିନିଅ। ଆଣ୍ଡ ଏବେ ଆମେ ଯେଉଁ ଟିକେ ଏଡିଟ୍ ଫେଡିଟ୍ କର୍ମା ଆରୁ କାଁ କାଁ ଭିଡିଓଟା ବନାମା, ତ ସେଟା ସେ ବିଷୟରେ ପ୍ଲାନ୍ କରମି। ଏନେ ଏବେ ଆଇଛେଁ ତ ଯେହେତୁ ଏତେ ଦୂର ଆର୍ 5-10ଟା ବନେଇଦେମି ସର୍ଟର ଭାବିକିନା, ମୁଇଁ ତ ସର୍ଟ ଭିଡିଓ ତ ଦିଆ ହେଇଛେ ଲିଙ୍କ୍, ଦେଖିନିଅ। ତ ଏତେର ସୁଟିଂ ଖତମ। କାଏ ସୁଟିଂ ବୋଲେ କାଣା କି ଟ୍ରାଇପଡ୍‌ଟା ଟିକେ ଦେଖିନିଅ, ଏଇଟା ସେ ଟ୍ରାଇପଡ୍, ଟ୍ରାଇପଡ୍ किधर गया? ଆରେ ଟ୍ରାଇପଡ୍‌ଟା, ଟ୍ରାଇପଡ୍ ଆନ୍ ଦେଖା। ଏଇଟା ସେ ଟ୍ରାଇପଡ୍, ଏଇଟା 3 ଫୁଟ 4-5 ଇଞ୍ଚ ଅଛି ଏଇଟା ଟ୍ରାଇପଡ୍। ତ ଟ୍ରାଇପଡ୍‌ରେ ମୋବାଇଲ୍ ଲଗେଇକିନା ଦେଖିଛେ ଲେଭେଲ୍ 5। ତ ଏଇନା ଟ୍ରାଇପଡ୍‌ରେ ଆମେ ଏନ୍ତା କରସୁଁ, ସିନ୍‌ଟା କେନ୍ତା କଡ଼କ କଡ଼କ ଅଛେ। ତ କାଣା କି ବୋଲେ ଏନ୍ତା ତଲୁ ଘିଚଲେ ଷ୍ଟପ୍ ପାଏସି, ଏନ୍ତା ତଲୁ ଦେଖ କେନ୍ତା କେନ୍ତା ସିନ୍ ଦେଖାଉଛେ ପୁରା ମସ୍ତ। ତ କମେଡି ବନାଲେ ଏନେ ମସ୍ତ ଲାଗଲା। ତ କମେଡି ବନାବାର୍ ଲାଗି ହେଲେ କାଣା କି ମାନେ ପିଲା ଦରକାର, ତ ସେଥିର୍ଲାଗି ମୁଇଁ କମେଡି ନାଇଁ ବନେଇ ପାରନି। ତ ସୁଟିଂର ବ୍ଲଗ୍‌ଟା ଗାଇସ୍, ତ ଇଏ ବ୍ଲଗ୍‌ଟା କେନ୍ତା ଲାଗଲା ଟିକେ କମେଣ୍ଟ କରବ, ଆର୍ ଲାଷ୍ଟରେ ଦେଇଛେ ଭିଡିଓଟା ଦେଖିନିଅ। ତ ମିଲମା ଆର୍ ଗୁଟେ ନୂଆ ଭିଡିଓରେ, ତ ଆଜି ଲାଗି ଏତନ, ବାଏ ବାଏ। ହଁ ମୋର୍ ଭାଇ, ଇ ଦୁନିଆରେ କେବେ କାହାକେ ଭରସା ନି କରବୁ। କାଁ ହେଲା ଜି? ସେତେବେଲେ ନା ଛାଁ ବି ସାଥ ଛାଡ଼ି ଦେସି। ଯେତେବେଲେ ବାଦଲ ପାଗ କରସି।